ହଏ ଗୋ, ଆମେ ଭଲ୍ ଅଛୁ ନା ମା। ଆଉ ତମେ କେନ୍ତା ଅଛ? ନାଇଁ ପଚରାବା ଆମେ, ଆମ ଘରକେ ଚଲ, ଆମର ଝି ପୁଅକେ ସବୁ ନାଶ କଲ, ଆରୁ ତମେ ହେନ୍ତା ବୋଲଛ। ଜୁଆଇଁ ବୋଲି ବି ତୋକେ ଏଇଟା ବ୍ୟବହାର ଦେମି ଆର୍ ଯିମି, ହେନ୍ତା ନାଇଁ ସେ। ଆମର ଶ୍ୱଶୁର ଭସମ ହେଇଯିବା, ହେନ୍ତା ଶ୍ୱଶୁର ପଡ଼ିଛ ଦେ ଗାଁ ଦେ ବଜାର ମାନେ। ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। Welcome back to my YouTube channel. ତ ଗାଇସ୍, ଆଜି ଯେନ୍ଟା କି ମଙ୍ଗଳବାର ବଜାର, ତ ମୁଇଁ ଆସିଛେଁ ଏଟା କାର୍ନିକୁଠି ବଜାର। ତ ଗାଇସ୍, ଆଜି ଆମେ ଜାନମା ଯେନ୍ଟା କି ତୁନ୍ ଶାଗ୍ ଦର, ସୁନାର ଦର, ରୂପାର ଦର, ସବୁର ଯେନ୍ଟା କି କେତେ ଦାମ ଅଛେ, କେତେ କାଣା ଶସ୍ତାରେ ମିଲୁଛେ, ଆମେ ଆପଣମାନକେ ଇ ବଜାରର ରେଟ୍ ଆପଣମାନକେ ବତାମୁ। ତ ଗାଇସ୍, ଦେଖୁନ୍, ଏଟା ପହେଲା ଯେନ୍ଟା କି ଟମାଟୋ ରେଟ୍ଟା ଆଜି ଅଛେ 40 ଟଙ୍କା ଗାଇସ୍, ଆରୁ ଯେନ୍ଟା କି କାକେରର ଦାମ ଅଛେ 30 ଟଙ୍କା, କରଲାର ଦାମ ହେଲା 40 ଟଙ୍କା, ଭେଣ୍ଡିର ଦାମ ହେଲା 40 ଟଙ୍କା, ପୁଟଲ କେଜି ହେଲା 80 ଟଙ୍କା, ତାପରେ ହେଲା କୁନ୍ଦ୍ରୁ କେଜି 80 ଟଙ୍କା, ପତରକୁବି ହେଲା 80 ଟଙ୍କା। ତାପରେ ଗାଇସ୍, ଯେନ୍ଟା କି ଶୁଖୁଆ ଚିଙ୍ଗୁଡ଼ି ବହୁତ ଶସ୍ତା ଥିଲା। ଆଲୁ କେଜି ଥିଲା ଗାଇସ୍ 15 ଟଙ୍କା, ସେଓ କେଜି ଥିଲା ଗାଇସ୍ 70 ଟଙ୍କା, ଡାଲିମ୍ କେଜି ଥିଲା 60 ଟଙ୍କା। ତ ଗାଇସ୍, ଆପଣମାନେ ଜାନି ଯାଇଥିବେ ନା। ଆରୁ ଗାଇସ୍, ଯେନ୍ଟା କି ଭାଜି ଶାଗର ଦାମ ଥିଲା ସାତ ପେଣାକେ 10 ଟଙ୍କା, ସାତ ପେଣାକେ 10 ଟଙ୍କା। ତ ଗାଇସ୍, ବହୁତ ଶସ୍ତା ଥିଲା ଏ ମଙ୍ଗଳବାର ବଜାରରେ। ଆପଣମାନେ ବି ଥରେ ଭିଜିଟ୍ କରୁନ୍, ଜାନିପାରବେ ବହୁତ ଶସ୍ତା ରେଟ୍ରେ ମିଲୁଛେ। ଆପଣମାନେ ଆସିଲେ ହିଁ ଜାନିପାରବେ ଇ ବଜାରରେ କାଣା କାଣା ଶସ୍ତା ମିଲୁଛେ ଯେ। ତ ଥରେ ଆସୁନ୍, ଦେଖିବେ। ଆମେ ବି ଗାଇସ୍, ଇଟା ଦେଖ, ଯେନ୍ଟା କି ନଉଛୁଁ, ଇଟା ସାତ ପେଣା। ଯେନ୍ ଚାଷୀ ଭାଇମାନେ ଇନା, ଓନ୍ଲି ଚାଷୀ ଭାଇମାନେ ଇନା ବିକସନ୍। ତ ଗାଇସ୍, ଇଟା ଦେଖ, ଯେନ୍ ଗୁଟେ ଦୁକାନୀ ଭାଇ ଗୁଟେ ଆମର ଯେନ୍ଟା କି ଆଲୁ ବିକୁଥିଲେ, ତ ଇଟା ଆଲୁ ଆନବାର୍ ଲାଗି ଆସିଛେଁ, ଆଲୁ ବେଟୁଛେଁ, ଆପଣମାନେ ଦେଖିପାରୁଥିବେ। ଇନା ଆଲୁର ଦାମଟା କେଜି 20 ଟଙ୍କା ଥିଲା ଗାଇସ୍, 1.5 କେଜିକେ 20 ଟଙ୍କା ବି ବୋଲୁଥିଲେ। ବାକି ଇନା ଭଲ୍ ରେଟ୍ ଲାଗୁଥିଲା, ତ ମୁଇଁ ଇନୁ 2 କେଜି ନେଇଯାଉଛେଁ। ଇଟା ଦେଖିପାରୁଥିବେ, ମୁଇଁ ବେଟୁଛେଁ ଇଟା ଆଲୁ। ଆଲୁ ବେଟି ସାରଲା ପରେ ଗାଇସ୍, ନପେ କର୍ମା, ଦେଖୁଁ କେତେ କାଣା ବେଟି ପାରୁଛେଁ ଯେ। ଏଟା ବଜାର ନିସି, ଚେନ୍ ଲଗାବାର। ଟମାଟୋ ନାଇଁ ଜୁଡ଼ାବାର ସପ୍ତାହେ। ଟମାଟୋ ନାଇଁ ଜୁଡ଼ାବାର। ତାର ମାନେ ଆଇବା। କିଲୋ। ଛୋଟ ଛୋଟ ବେଟ। ଖରାପ ନାଇଁ ସବୁ କରିପାରିବୁ। ଖରାପ ନାଇଁ ହେଲା। ଆମେ ନାଇଁ କରିବା। ଆପଣମାନେ ତ ଜାନିଗଲେନ ସୁନା ଦର, ଯେନ୍ଟା କି ସୁନା ଦର ଅଛେ ଗାଇସ୍, ଆମର ଯୁଡ଼ାଡୁବାରେ ଯେନ୍ଟା କି 1,40,000 ବୋଲଛନ୍, ଲେକିନ୍ କାନିଖୁଟି ବଜାରରେ ଗାଇସ୍ ଆଜି ଅଛେ 1,34,000 ଟଙ୍କା। ତ ଗାଇସ୍, ଯେନ୍ଟା କି ଆମେ ତୁନ୍ ଶାଗ୍ ସବୁ କିଣି ବି ସାରନୁ, ଦେଖ ଗୁଟେ ବେଗ୍ ବି ଭରି ସାରନୁ। ବେଗ୍ ଭରି ସାରଲା ପରେ ଗାଇସ୍, ଦେଖ ଏଇଟା ଯେନ୍ଟା କି ଶାଢ଼ୀ କିଣବାର୍ ଲାଗି ପଲେଇ ଆସୁ। ଶାଢ଼ୀ କିଣି ସାରଲା ପରେ ଗାଇସ୍, ଆମେ ପଲେଇ ଆନୁ ଟମାଟୋ ଦୁକାନକେ। ତାପରେ ସବୁ ଦୁକାନେ ଭିଜିଟ୍ କରବାର୍ ଲାଗି ଯାଉଛୁ ଗାଇସ୍। ଏଇଟା ଦେଖ ଯେନ୍ଟା କପଡ଼ା ଦୁକାନ, କପଡ଼ା ମାନେ ବହୁତ ଶସ୍ତା ରେଟ୍ ଲାଗୁଥିଲା। କାଏଁଯେ କି ଇନ ବହୁତ ବଡ଼ ଦୁରିଆରୁ ଯେନ୍ଟା କି ଦୁକାନୀ ମାନେ ଆସନ୍, ଯେନ୍ଟା କି ତୁସରା ବଲାଙ୍ଗୀରରୁ ବି ବଡ଼ ବଡ଼ କମ୍ପାନୀରୁ ଆଏସି, ଯେନ୍ଟା କି କପଡ଼ା ମାନେ ବିକବାର୍ ଲାଗି, ତ ବହୁତ ଶସ୍ତା ରେଟ୍ ଲାଗ୍ସି, ଆପଣମାନେ ଦେଖି ବି ପାରୁଥିବ। ତ ଗାଇସ୍, ଦେଖୁନ୍, ତାପରେ ଏବେ ଆମେ ଯିମା ଗାଇସ୍ ଗୁଟେ ଅଲଗା ଦୁକାନକେ ପଚରାବାର୍ ଲାଗି। ତ ଏଇଟା ମୋର୍ ବାବୁ ଯାଉଛେ, ଦେଖ ଗାଇସ୍, ଏଇଟା ଯେନ୍ଟା କି କାକେର୍ କେତେ ଟଙ୍କା ବିକୁଛନ୍ ବୋଲି ପଚରି ଯାଉଛେ। ତ କାକେର୍ କେଜି ସେ ବୋଲୁଛେ କି ଆମେ 30 ଟଙ୍କା ବିକୁଛୁଁ ବୋଲିକରି। ଗାଇସ୍, 10 ଟଙ୍କା ଯେନ୍ଟା କି ଡାଉନ୍ ପେମେଣ୍ଟରେ ଦଉଛେ ସେ, ବାକି ଲୋକ୍ 40 ଟଙ୍କାରେ ବିକୁଛନ୍। ଏଇଟା ମୋର୍ ବାବୁ ପଚରା ପୁଚରା ଦେଇ ସାରଲା ପରେ ପଲେଇ ଆଇଲା ଗାଇସ୍। ଆଉ ତମେ କେନ୍ତା ଅଛ? ନାଇଁ ପଚରାବା ଆମେ, ଆମ ଘରକେ ଚଲ, ଆମର ଝି ପୁଅକେ ସବୁ ନାଶ କଲ, ଆରୁ ତମେ ହେନ୍ତା ବୋଲଛ। ନାଇଁ କିନ୍ତୁ ଜୁଆଇଁ ବୋଲି ବି ତୋକେ ଏଇଟା ବ୍ୟବହାର ଦେମି ଆର୍ ଯିମି, ହେନ୍ତା ନାଇଁ ସେ। ଆମର ଶ୍ୱଶୁର ଭସମ ହେଇଯିବା, ହେନ୍ତା ଶ୍ୱଶୁର ପଡ଼ିଛ ଦେ ଗାଁ ଦେ ବଜାର ମାନେ। ପୁରା ଗୋଟେ ଘିନି। ଆସ, ଭଲ। ଅଛେ କେତେ? ନାଇଁ ନା, ଆଉ ସମୟ ଦିଅ। ଦେଖ ଗୁଟେ ମିଲଲା। ଫେର୍ ସାର୍। ଦ ଚାଲ୍। କେତେ ପକେଇଛୁ ଏଟା? ଆଲୁ, ଆଲୁ। କହ ଏନ୍ତା ର। କହ ଟିକେ। कितना आलू? ଠିକ୍ ଅଛେ, ଗୁଡ଼, ଗୁଡ଼, ଗୁଡ଼।